ଜୁହାର, ମୁଇଁ ଉତ୍ତମ। ଆପଣମାନେ ଜାନିପାରୁଥିବେ ପ୍ରଧାନ ଟିକରା ରଙ୍ଗୀନ କୀର୍ତ୍ତନ ଗାୟକ। ଆଜି ଫେର୍ ଥରେ ମୁଇଁ ସମ୍ବଲପୁର ମାଟିର କଳାକାରକେ ସ୍ୱାଗତ କରୁଛେଁ, ୱେଲକମ୍ କରୁଛେଁ, ତଥା ସମସ୍ତ ଦର୍ଶକ ତଥା ଜନସାଧାରଣ ମାନଙ୍କୁ ମୁଇଁ ଜୁହାର କରୁଛେଁ, ମୁଡ଼ିଆ ମାରୁଛେଁ, ନମସ୍କାର କରୁଛେଁ। ଆଜିର କଥାଟା ମୁଇଁ କହବାର୍ ଲାଗି ଚାହୁଁଛେଁ ଦର୍ଶକ ମାନଙ୍କର ଆଗେ ଯେ ମନୋଜ ମିଶ୍ର ଆଜ୍ଞାକେ ବ୍ୟାଣ୍ଡ କରିଦେଲେ। ଆମର ଅଞ୍ଚଳକେ ପଲେଇ ଆସିଲେ, ଯେହେତୁ ଆମର ଅଞ୍ଚଳର ଲୋକ ସେମାନେ। ଗୁଟେ କଥା ଗଲା। ତାପରେ ତୁମେ ଇହାଦେ ଯେନ୍ ଭୁରକୁଟି ଚାଲିଛେ, ତୁମେ ହ୍ୟୁମାନ ସାଗରକେ ଆଉ ରୁକୁ ସୁନାକେ ବ୍ୟାଣ୍ଡ କରବ, 2 ନମ୍ବର କଥା ପଲେଇ ଆସଲା, ଭଲ୍ କଥା। 3 ନମ୍ବର କଥା ଆସଲା, ହେନ ଆର୍ ଜଣେକେ ଖାଲି ବ୍ୟାଣ୍ଡ କରିଦିଅ, ତୁମର ତାକତ ଟିକେ ମୁଇଁ ପୁରା ଉତ୍ତମ ସେ ବୁଝି ପାରମି। କାଣା ସେଟା? ଯେନ୍ ମ୍ୟୁଜିକ ପାର୍ଟିକେ ଆମର ଯେନ୍ ବଜା ଗଜା ନିସିନିଆ ମୁହୁରି ବାଲେ ଯେନ୍ ଯାଉଛନ୍ ଆର୍ ବଜଉଛନ୍ ଆର୍ ରଖିଛ ଘିନି କରି ଯେନ୍ ତୁମର ଭାଧାଣି ସାଲେ, ଫେର୍ ଥରେ ବୋଲୁଛେଁ, ହେମାନଙ୍କୁ ତୁମେ ବ୍ୟାଣ୍ଡ କର। ଦେଖମା ପୁହେ ତୁମେ କଟକିଏ କେନ୍ତା ସମ୍ବଲପୁରୀ ଗୀତ ବନାସ ଆର୍ ନାଚସ ଆର୍ କେନ୍ତା ଭାଉ ମାରସ। अरे मेरी बिल्ली मुझसे म्याऊं, ମୋର୍ ବିଲେଇ ମତେ ମିଆଉଁ କରୁଛୁ। ଚିନ୍ତା କର ତୁମେ, କିଛି ନାଇଁ। ଯଦି ବାପର ଛୁଆ ହେବ, ହେ ମ୍ୟୁଜିକ ପାର୍ଟିକେ ବନ୍ଦ କର, ବନ୍ଦ କର। ତାରପରେ ପଶ୍ଚିମ ଓଡ଼ିଶାର ଖେଲ୍ କାଣା ଇ ଜାନବ, କେନ୍ତା ମାଡ଼ ପ୍ରହାର ପଡ଼ସି, ଛୋଟରୁ ବଡ଼ ତକ୍ ଯିମି, ନାଁ ମେନସନ କରବାର୍ ଲାଗି ନାଇଁ ଚାହେ। ଛୋଟ ବେଲେ କାଣା ଯଦି କିଏ ଯଦି କମେଣ୍ଟ କରବେ, ମେସେଜ କରବେ, ଫେର୍ ଗୁଟେ ଏପିସୋଡ ଯଦି ଆପଣମାନେ ଚାହେବେ, ଫେର୍ ଥରେ ଆସମି। ଆର୍ ପୁହେକୁ ନାଇଁ ଛାଡ଼େ। ତାରପରେ ତୁମର ଔକାତଟା ଜଣା ପଡ଼ବା। ମନୋଜ ମିଶ୍ର ଆଜ୍ଞାକୁ ଯଦି ବନ୍ଦ କରିଦେଲ, ସିଆଡ଼େ ଯଦି କମାନି କରୁଥିଲେ, ଇଆଡ଼େ ତ ଶତଗୁଣା କମାନି କରବେ। ମାଇଣ୍ଡ ଗେମ୍ ବାଲା ହ୍ୟୁମାନ ସାଗର, ରୁକୁ ସୁନା, ହିଆଡ଼େ ଯଦି ଗୀତ କରୁଥିଲେ, ଇଆଡ଼େ ଗୀତ କରମୁ, ଇଆଡ଼େ ଆମର ଷ୍ଟୁଡିଓ ବନାମୁ, ଇଆଡ଼େ ଆମର ସିନେମା ହଲ୍ କରମୁ, ଆମର ସବୁ କଥା ଇଆଡ଼କେ କରମୁ। ହେଥିଲାଗି ତ ମୁଇଁ ଚାହୁଁଛେ ବାର ବାର ଯେ ଆମର ଜିନିଷ ଆମକୁ ହିଁ ଦରକାର। ତୁମେ ସେଟା ଧର୍ମ ଦେଖେଇ ଦଉଛେ, ଏଟା ଧର୍ମ ଦେଖେଇ ଦଉଛେ ହୋ, ଧର୍ମର ଜୟ ଆର୍ ପାପର କ୍ଷୟ। କାଁ କରି ବେଲେ, ଯେନ୍ ଜିନିଷ ଥି ତୁମେ ଚଲୁଥିଲ, ସେ ଜିନିଷ ଉପରକେ ଆଇ ତୁମେ କଳଙ୍କ ଲଗାଲନ, ଦାଗ ଲଗାଲନ। ବେଲେ ଆମର ଜିନିଷ ଅଟୋମେଟିକ ସମଲେଇ ମା ନାଇଁ ସହିପାରେ। ବୀର ସୁରେନ୍ଦ୍ର ସାଏ, ସେ କେନ୍ତା ଲୋକ ଥିଲେ? ଗଙ୍ଗାଧର ମେହେର ବରପାଲିର ଭୁଲିଆ ସମାଜରେ ତାଙ୍କର ଜନମ, ଭୁଲିଆ ଛୁଆ। ତାଙ୍କର ଗୁଟେ ଗୁଟେ ପଦକେ ପୁହେ ଆଣ ତ, ଟିକେ ସମାଧାନ କର, ଟିକେ ଦେଖମା। ବହୁତ କଥା ଅଛେ, ଆର୍ ବହୁତ କଥା ଆଗକେ ବି ଯିବା। ତୁମେ ହେତ୍କି ଦୂରକେ ନାଇଁ ଯାଅ, ଏତ୍କିରେ ତୁମେ ବନ୍ଦ କର। ଏଜେଣ୍ଡା ଥି ନାଇଁ ନ ବୋଲଛ, କେନୁ ବାହାରବା ଯେ ତୁମକୁ ମୁଇଁ ଭଲ୍ କରି କେହେ ନାଇଁ ପଚରେବାର। ଉପମୁଖ୍ୟମନ୍ତ୍ରୀ ମହାଶୟ, ମୁଇଁ ତୁମକୁ ଜବାବ ମାଗୁଛେଁ, ଯେନ୍ ଏଜେଣ୍ଡା ଥି ନାଇଁ ନ ବୋଲଛ, ଅଲବତ ତୁମର ଭିତରେ ଅଛେ। କାଁ କରି ବେଲେ, nothing is impossible, something is possible, said of Napoleon Bonaparte of the France. ମାନେ ଇ ଦୁନିଆ ଥି କେନ୍ଟା ଗୁଟେ ଅସମ୍ଭବ ନାଇନ ବା କେନ୍ଟା ଗୁଟେ ସମ୍ଭବ ନାଇନ, ସବୁ ଜିନିଷ ହେଇପାରସି। ଜଗା କାଳିଆ କାଣା ନାଇଁ କରିପାରେ, ମା ସମଲେଇ କାଣା ନାଇଁ କରିପାରେ? ସେ ଭଗବାନଙ୍କର ରୂପ ନେଇକରି ତ ସେମାନେ ଇ ମର୍ତ୍ତ୍ୟମଣ୍ଡଳକେ ଆବିର୍ଭାବ ହେଇକରି ସମକୁ ଦେଖୁଛନ୍, ଦୁନିଆକେ ପାଲୁଛନ୍, ସଂସାରକେ ଦେଖୁଛନ୍, ମାନେ ଭଲ୍ ମନ୍ଦ ବିଚାର କରି ପାରୁଛନ୍ ନେ। ଅତ୍ୟାଚାର କେତେବେଲେ ନାଇଁ ସହିପାରେ, ଅତ୍ୟାଚାର କେଭେ ନାଇଁ ସହିପାରେ, ହେଲା। ସତ ଯଦି ଅଛେ, ସତ କେଭେ ଲୁଚି ନାଇଁ ପାରେ। ତୁମର ମନେ ତୁମେ କାଣା ବଡ଼ଟେ ବୋଲି ଭାବୁଛ, ଯାହାକେ ଦେଖିଲେ ଭୋଟ ଥିବାର ତ ଜୟ କୋଶଲ, ଜୟ ଜୟ କୋଶଲ। ଇଏ ବା ଭୋଟ ଜିତି ଜୁତା ସାଲେ ଆମର ଥି ନାଇଁ ନ ତୁମର କୋଶଲ ରାଜ। ଆର୍ ଜଣେ ବୋଲଛେ, ହେଟା ଆମର ଦ୍ୱାରା ନାଇଁ ହୁଏ, ଇଟା ଧନ୍ଦା ଚଲେଇଛ ନାଇଁ। ତୁମର ହେ ସବୁ ପାଏନ୍ ନାଇଁ ପିଲେଇ ପାଏନ୍ ନାଇଁ କରିଦେମି ବେଲେ ମୁଇଁ କିଛି ଉତ୍ତମ ନୁହେଁ କି କାଶୀନାଥ ବାରିକ ଗନ୍ତିଆର ନାତି ମୁଇଁ ଉତ୍ତମ ମହାକୁର ନୁହେଁ। ଆର୍ ମୋର୍ ଜାତକ ନାଁ ଧଇଲେ ମୋହନ ମହାକୁର, ଯେ କି ଇହାଦେ ମୁଖ୍ୟମନ୍ତ୍ରୀ ଅଛନ୍ ମୋହନ ଚରଣ ମାଝୀ, ମୋର୍ ନାଁ ବି ମୋହନ ଚରଣ ମହାକୁର କହେଲେ ବି ଅତ୍ୟୁକ୍ତି ନା ହୁଏ। ତୁମର ବି ଯେନ୍ତା ସିଂହ ରଜା, ଯେନ୍ତା ତୁମର ରାଶି, ମୋର୍ ରାଶି ବି ରଜା ରାଶି ଆଏ। ମୋର୍ ବିଶ୍ୱାସ ଅଛି, ସର୍ବସାଧାରଣ ଶୁନୁଛନ୍, ହେ କେନ୍ଦୁଝର ଜିଲ୍ଲାରେ ମୁଇଁ ଗଲି କନ୍ଦିରେ ନାଚିଛେଁ ବେଲେ କିଛି ଅତ୍ୟୁକ୍ତି ନା ହୁଏ। ରଜିଆ, ଯେନ୍ଟା କି ସନାତନ ମହାକୁରର ଗାଁ ବି ନମିରା, ଗୁଆଲି, ଜୁରୁଡ଼ି, ବାମେବାରୀ, କେନ୍ ଜାଗାକେ ମୁଇଁ ନା ନାଚି? ହେ ଯେନ୍ ଆମର ବର୍ତ୍ତମାନ ଯେନ୍ ମୁଖ୍ୟମନ୍ତ୍ରୀ ଅଛନ୍, ତାଙ୍କର ନିଜର ଗାଁର ଚାରିଦ୍ୱାରା ମୁଇଁ ନାଚି, ହେ ଝୁମପୁରା ଫୁମପୁରା ଯାହା ଅଛି। କେନ୍‌କେ ମୁଇଁ ନାଇଁ ନାଚି ଯେ? ଆମର ସେ ଆଜ୍ଞାକୁ ମୁଇଁ ଯେନ୍ ଦିନ ମୁଖ୍ୟମନ୍ତ୍ରୀ ହେଲେ, ସେନର ଜଣେ ଆମର ଥିଲେ ମୋର ବିଶ୍ୱାସୀ ଘନିଷ୍ଠ ବନ୍ଧୁ ଜଣେ, ସେ ମତେ ଡାକିଥିଲେ। ଆର୍ ମୁଇଁ ତାକର ଗାଁକେ ପହଲା ପାଦ୍ ଦେଇଥିଲି କେନ୍ଦୁଝର ଜିଲ୍ଲାର ବେଲେ ରଜିଆ ଗାଁକେ। ତାକର ନାଁ ହଉଛେ ରଞ୍ଜିତ ଭାଇ, ତାକର ଟାଇଟେଲଟା ମୋର ମନେ ନାଇଁ ହେବାର, ରଞ୍ଜିତ ବୋଲିକରି। ଆର୍ ସେ ଆଜ୍ଞାକୁ ମୁଇଁ ଫୋନ କଲି, ସେ ଭାଇକେ ମୁଇଁ ଫୋନ କଲି ଯେ ଆମର ଯେନ୍ ବର୍ତ୍ତମାନ ମୁଖ୍ୟମନ୍ତ୍ରୀ ଯେ କି ହେଲେ ଯେ ରଞ୍ଜିତ ଭାଇ, ସେ ଆଜ୍ଞା ଜଣକ କେନ୍ତା ବ୍ୟକ୍ତି ଆନ୍ କହିଲେ, ଖୁଲମ ଖୁଲା କହିଲେ, ତାକର ସବୁ କଥା ଭଲସେ ମତେ ଜଣାଲେ, ମୁଇଁ ବିଶ୍ୱାସ କରୁଛେଁ। ତ କୋଶଲ ରାଜ ମୁଇଁ ଅନୁରୋଧ କରୁଛେଁ ମୁଖ୍ୟମନ୍ତ୍ରୀ ମହାଶୟକେ, ହେ ମୋର ବନ୍ଧୁ, ଯେହେତୁ ଆପଣ ଜଣେ ମୋହନ ଚରଣ ମାଝୀ, ମୋର ବି ଜାତକ ନାଁ ଦେଇଥିଲେ ମୋର ଅଜା କି ମୋର ମା ବୁଆ ମୋହନ ମହାକୁର ବୋଲିକିରି। ତ ମୁଇଁ ଏତ୍କି କହୁଛେଁ ମୁଖ୍ୟମନ୍ତ୍ରୀ ମହାଶୟ, ତୁମର ଉପମୁଖ୍ୟମନ୍ତ୍ରୀ ଏଜେଣ୍ଡା ଥି ନାଇନ ବୋଲଛନ୍, କିନ୍ତୁ ମୋର ବିଶ୍ୱାସ ଅଛେ କୋଶଲ ରାଜ ଅଲବତ ହେବା, ଆମର ଭାଗ ଆମେ ଆନମୁ, ତୁମର ଭାଗ ତୁମେ ରଖବ। ଅଚିନ୍ତା ଆମର ଓଡ଼ିଶା, ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶା, ଯାର ଯାର ହିସାବେ, ଭାଇ ଭାଇ ହିସାବେ ଠିକ ସେ ରହମା। ଯଦି ବି ଆଜି ପ୍ରତିଶ୍ରୁତି ଦଉଛେଁ, ମୁଇଁ ଗୁଟେ ବି ଗନ୍ତିଆର ନାତି ଆଏ, ଆଗରୁ ଗନ୍ତିଆ ଜମିଦାର ପାୱାର ଚଲୁଥିଲା, ମୁଇଁ ବି ଗୁଟେ ଗନ୍ତିଆର ନାତି ଆଏ, କାଶୀନାଥ ବାରିକର। ଯଦି ହେ ବନ୍ଧୁ କୋଶଲ ରାଜ ଯଦି ଫିରେଇ ଦେବ, ମୁଇଁ ତୁମକୁ ଆଇଦିନୁ ମିତ୍ରତା ସ୍ଥାପନ କରୁଛେଁ ମୁଇଁ। ନମସ୍କାର, ଜୁହାର, ଜୟ କୋଶଲ, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ମା ମାହେଶ୍ୱରୀ ଛୁଆ।